ହଁ, ରବି। ହଁ। ଏ, କାଁ ହେଲୁ ରେ? କାଣା କହେମି ରେ ବାବୁ, କାଲିର୍ ସେଟିଂ ହେଇଥିଲା, ଆଜ୍ ବ୍ରେକଅପ୍ ହେଇଗଲା। ହେଁ? ଯେତେ ଭଲ୍ ପାଉଥିଲି ମୁଇଁ ଜାନୁଛେଁ। ହେଁ? ହଁ, ହେଟା ବି ଏ, ଇଏ କେନ୍ତା ବ୍ରେକଅପ୍ ହେଲା? କାଁ କହବୁ, କାଲ୍ ଡକେଇଥିଲା ହୋ ଯେ ଘରେ ସଫେଇ କରୁଛନ୍। ହଁ। କାମେ ରହିଗନି, ନି ଯାଇ ପାରନି ଯେ, ଦେ ଦେ, ମୋର୍ ମୋବାଇଲ୍ ଦେ ଦେ, ଫଟେଇ ଦେଇଛି ଦେଖୁଛି ବୁଝା, ଚୁପି ଲାଗଲା। ଚୁପଲା ତ ଚୁପଲା, କାଁ କରି ବ୍ରେକଅପ୍ କଲା ହୋ? ଡରଲା ଡରଲା ଭଲ୍ ପାଉଥିଲି, ହେଁ? ହଁ, ହେଟା ବି ଏ ଯେ। ମା, ଇନ୍ତା ଲାଗୁଛେ ଯେ ମକରା ଜାଲେ ଉଚି ହବାର୍ ଲାଗି ଗଲାନ ମତେ। ମକରା ଜାଲେ? ହୁଁ, ନୁରୁ ଜାଲ ନି ମିଲବାର୍ ପରେ ମକରା ଜାଲ, ନାହେଲେ ଉଚି ହେଇଥିତି ନା କେତେବେଲେ। ମୋରଟା ବି ଏନ୍ତା କରେଣ୍ଟ ଲାଗି ଯାଉଛେ ଗୋ। କେନ୍ତା ହବା ଯେ କିଏ ଜାନେ ବଲ୍ ତ, ହେକା ହେଇ ବସୁଛେ ଟିକେ ଟିକେ। ହେଁ? ହଁ। ତୋରଟା ବି? ହଁ। ତୁଇ ସେ ଭୁଲ୍ ଆର୍ କରବୁ ନି, ଜାନିଛୁ କି ନି? ଦେଖୁଛୁ ପରେ, ହେଁ? ଆର୍ ସକାଲୁ କିଛି ଖାଇବା ନି ଦେଲି। ହେଁ? ହଁ। ଯେ କାଁ କର୍ମା, ହେଇ ଯାଉଛେ ଏକା ଟିକେ ଟିକେ ହଉଛେ ବଲ୍ ତ, ହେବା ଟିକେ ଯାଉଛେ। ତୁଇ ସେ ଦିଗ୍ କେ ଆର୍ ନି ଜାନ। ଠିକ୍ ଅଛେ। ଜାନିଛୁ କି ନି? କେନ୍ତା କରବା ଯେ ଆଗକେ, ହେଟା ଫେରି ବେଲେ କେନ୍ତା କର୍ମା ଏଇଟା? ଆମର୍ ଦୁଇଟାର ପରିସ୍ଥିତି ତ ଗୁଟେ ପୁରା। ଯେନ୍ତା ହଉ କର୍ମା, କାଁ କରବୁ ଆଉ, ଆର୍ ତୁଇ ସେ ଦିଗ୍ କେ ନି ଜାନ ଦେ, ମୁଇଁ ସକାଲୁ ଖାଇବା ନି ଦେଲି, ଇଟା ଦେଖୁଛୁ, ପ୍ୟାଣ୍ଟ ଗଲି ଯେ ସୁଟକେ ଦେଇଛେଁ ପରେ, ଇଟା ବେଲ୍ଟ ଦେଖୁଛୁ ଭିଡ଼ି ଯାଁ ଦେ ଇଟା। ଓଏ ତ ହେଟା ବି ଏ ଯେ। ସକାଲୁ କିଛି ନି ଖାଇଲେ ଆର୍ ବାଞ୍ଚବୁ କେଁ? ହଁ। ଦେଖିନେମି ମୁଇଁ ବି। ହଁ। ଆମେ ବି ଦେଖିନେମା। ହଁ। ହେଲା ଯେ। ଦେଖିନେମି। ତୋରଟା ବି ହେନ୍ତା ହଉଛେ ବୋଲେ ଦେଖ। ମୋରଟା ବି ଦେଖମା ଲାଗି ଯାଉଛେ, କରେଣ୍ଟଟା ଲାଗି ବସୁଛେ। ଏକା ଲାଗବାର୍ କେ ଯାଉଛେ ଏକା ଟିକେ ଟିକେ। କେନ୍ତା ହେବା ଯେ କିଏ ଜାନେ। ହଁ, ଚୁପି ଦେଲା, ଚୁପି ଦେଲା, ମୋବାଇଲ ପଛେ ନି ଛାଣେ ହେତା ଯେ। ହଁ, ଜାଣା ହେଲେ ହେବା। ହଁ, ଠିକ୍ ଅଛେ, ଦେଖିନେମା। ମତେ ଏନ୍ତା ଲାଗଲା ନି, ଖାଇବା ନି ସକାଲୁ ବୋଲେ ଘର ଲୋକ୍ ମତେ କାଁ ବୋଲବେ? କାଁ ବୋଲବେ? କବାର୍ ଛାଡ଼ି କରି ଯିମେ ତାନି କେ? ହେଁ? ହଁ। ଏତେ ଭଲ୍ ପାଉଥିଲେ, ଏତେ ଭଲ୍ ପାଉଥିଲି। ଡଲା ଡଲା, ବସ୍ତା ବସ୍ତା। ତଥାପି ବି ମତେ ହତା କରିଦେଲା ପ୍ରଭୁ। ହଁ, ହେଟା ବି ହେ ଯେ। କୁଆ, ଇତାରଟା ବ୍ରେକଅପ୍ ହେଲା ନ, ମତେ ବି ବ୍ରେକଅପ୍ କରିଦେବା। ଇତାର ସାଙ୍ଗେ ସାଙ୍ଗ ହେଲେ ଏକ୍ଜାକ୍ଟ ମୋରଟା ବି ଏନ୍ତା ହେଇଯିବା। ଏ ବୁଆ, ଇତାର ସାଙ୍ଗେ ସାଙ୍ଗ ହେଲେ ମୋରଟା ବି ବ୍ରେକଅପ୍ ହେଇଯିବା। ଇତାର ସାଙ୍ଗେ ସାଙ୍ଗ ହେଲେ ବୁଆ, ଯେନ୍ତା କରୁଛେ ଇ ମନୁଷ୍ ଯେ, ତାରଟା ତ ବ୍ରେକଅପ୍ ହେଲାଟା ହେଇଛି। ସ୍ଥିତି ତ ଦେଖୁଛୁ, ମା ହାଇଁ ତ ଉଡ଼େଇ ଦେବା ମତେ ବୁଆ। ପଲାଲେ ହେବା ବୁଆ, ଇତାର ଠାନୁ। ମୁଇଁ ମୋର୍ ମା ସାଙ୍ଗେ ଭେଟ୍ ପଡ଼ିଯିବାର ଅଛେ, ଆର୍ କି ଯାଏସି ନ ବୁଆ। କଲେ କଲେ ପଲାଲେ ହେବା। ପଲାସି। ଚୁପା। ଜନା ଯାଉଛେ, ଇ ବି ପ୍ରେମ୍ ପାଗଲ୍ ହେ, ସିଏ ପାଗଲ୍ ହେବା, ଜନା ଯାଉଛେ, ମୋର୍ ବାଗିର୍ ହେବା ଇ ବି। କେଣେ ଗଲା ଯେ? ଏ ନନୀ, ନନୀ ଫୁଲଗୁଚି, କେନ୍ ଆଡ଼େ ଗଲୁ ରେ ମା? ଇନ ଅଛେଁ ଆଜ୍ଞା। କେହେନି ଆଡ଼େ ନି ଦିଶବାର୍। ବେଟି ହେନି କେ ଯାଇଥିବା ନଡ଼ିଆ ବୁଢ଼େ କେ, ଯାଏସିଁ ରହ। କେନ୍ ଆଡ଼େ ଗଲେ ରେ? ମା, କେନ୍ ଆଡ଼େ ଗଲେ ଯେ ଦିଶବାର୍ ନି ରେ, ଛିସ୍। ଫୋନ୍ ଟିକେ କଲେ ଯାକ ରହ, କେନ୍ ଆଡ଼େ ଗଲେ? ହଁ, ହ୍ୟାଲୋ। ଆସ, ଆସ, ଏନି ନ ତୁମର୍ ବେର୍ ତଲେ ଲାଟ୍ରିନ୍ ନ ଲୁକିଛେଁ, ଆସ। ହଁ, ହଁ, ଆସ। ହଁ, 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 ରଖୁଛେଁ, ରଖୁଛେଁ। No, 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 no. କେନ୍ ଆଡ଼େ ଗଲେ ଯେ? ଉହେ, ଦିଶବାର୍ ବି ନି। ହୋ, କେତେ ଦିନ ଦେଖମି ତତେ ଆରୁ, ହେଁ? ଯେଭେ ଦେଖିଲେ ଖାଲି ଇନ, ହେଁ? ନେ, ଚାଲ୍। ନେ, ନେ, ମୋର୍ ଭୁଲ ହେଇଗଲା ଆଜ୍ଞା, ଭୁଲ ହେଇଗଲା ଏଇଟା ମୋର୍। ଟିକେ ଟିକେ ଆମେ ଭୁଲ ପୁଆ ପୁଇ ହେସୁ। ଟିକେ ଟିକେ କାଣା ଟିକେ ଟିକେ? ନେ, ଆମେ ଟିକେ ଟିକେ ନ, ଟିକେ ଟିକେ, ଟିକେ ଟିକେ ଜହନି, ଟିକେ ଟିକେ। ଆଜ୍ଞା, କାଁ କହୁଛନ୍ ଏଇଟା? ଛାଡୁନ୍ ଆଜ୍ଞା। ଓହୋ, ଆଜି କେନ୍ ଗଲୁ? ରହ, ଆସବୁ ଆର୍ ଦିନେ, ଦେଖମି ତତେ। ହଁ।